ହ୍ୟାଲୋ ଦୋସ୍ତ ମାନେ, ସମସ୍ତଙ୍କୁ ମୁଇଁ ହାର୍ଦ୍ଦିକ ସ୍ୱାଗତ ଜଣାଉଛେଁ ମୋର୍ ଚ୍ୟାନେଲ୍ ତି ମିଷ୍ଟର ଅମନ 73ରେ। ଆରୁ ଆଜି ଆମେ ଆସିଛୁଁ କଣ୍ଟାବାଞ୍ଜି, ଆମର କାଟାବାଞ୍ଜି। ଆରୁ ମୁଇଁ ମୋର୍ ଦୋସ୍ତ ଲଗେ ଆସିଛେଁ। ତ ଭଲ୍ ଭାବେ ସବୁ ଲୋକ୍ ଜାନିଥିବ କି ଚିଣ୍ଟୁ ବୋଲିକିନା, ଯେନ୍ କି ରିଲ୍‌ରେ ବହୁତ ବହୁତ ଖାସ୍ ଆରୁ ବହୁତ କମ୍ ଉମର୍‌ରେ ବହୁତ ବଢ଼ିଆ ଭିଡିଓ ବନେଇଛନ୍। ଆରୁ ଆପଣମାନେ ଆଲବମ୍ ତି ବି ସେମାନକେ ଦେଖିଥିବେ, ଯାହାକି ପାପା की परियां। और ये आ चुके हैं, टपक चुके हैं। ଦିଅ, ଦିଅ, ତମେ ଛାଡ଼। ହଁ। ଇ ମାନେ କିଛି କହି କୁହା ନି ଜାନନ୍। ଓକେ। ଇ ମାନେ ଆକ୍ଚୁଆଲି ଖଡ଼ିଆର ତି ହେଇଛି, ଖଡ଼ିଆରର ଲୋକ୍, ହଁ। ଆର୍ ଆମେ କଟାବାଞ୍ଜିର। କାଟାବାଞ୍ଜି। କାଟାବାଞ୍ଜି। ତ ଆକ୍ଚୁଆଲି ଇଟା କିଛି ନି ନା, ଭୋକ୍ ସୋସ୍ ଲାଗଲା, ଆମେ ଯାଉଛୁ ନା। ଟାଟା, C U. Tata, C U. Tata, C U. ମୋର୍ ଦା ଏଛନ୍, ମୋର୍ ଦା ଏତ୍କି ଭଲ୍ ପାଇବ ଯେ କି ତାର କ୍ୟାମେରାମ୍ୟାନ୍ ଆରୁ କାଣା ନୁ? ଚିରି ହେଇଯିବା। ଆଲବମ୍। ଆଲବମ୍ ଚିରି ହେଇଯିବା। ଠିକ୍ ଅଛି, ଠିକ୍, ଖୁବ୍ ହେଇଗଲା। ବର୍ତ୍ତମାନ ଇ ଫାଲ୍ ରିଲ୍ ବନଉଛେ ଆମର ଡାର୍ଲିଂ, ଆରୁ ଆମେ ଟିକେ ଇ ଲଗେ ଭୁର୍ଲି ଭୁର୍ଲା ଚାଲିଛେ। ଆରୁ ଆମର ରାଜ ଭାଇ ଇ ଲଗେ ବିଚରା ଏକଲା ଏଦେ ମୋବାଇଲ କୁଚକି ହଉଛନ୍, ସିଙ୍ଗଲ ହେଇଯାଇଛନ୍, ତାଙ୍କର ଲାଗି ତରାକୁଟା ନେ ତାଙ୍କର ଲାଗି ମେହେଜି ମୁହେଜା ଖୋଜୁଛୁଁ ଗୁଟେ ଆଧେ ମାଲ ମୁଲା। ଆରୁ ଖୋଜା ନରା ଚାଲିଛେ, ଆର୍ ସେମାନେ ବି ଇନଷ୍ଟାଗ୍ରାମ ତି ଟିକେ ସର୍ଚ୍ଚ କରୁଛନ୍। ନାଇଁ କି ନି, ଲୋକେସନ୍ ବକ୍ସ ତି, ଇ କଣ୍ଟାବାଞ୍ଜି ମାରିକିନା ଗୁଟେ ଆଧେ ଟୁକେଲ୍ ହେଲେ ଦିଶବେ ବେଲେ ଇ ଫାର୍ ଘର୍ ତରା ତରା ଟିକେ ଯିବି ବୋଲିକିନା। ହଁ, ବେସ୍ ଇ ଫାର୍ ଭିଡିଓ ବନା ସରଲା ଇମାନଙ୍କର ଗୁଟେ ସେଟ୍। ଆରୁ ପାର୍ଟନର ଗୁଟେ ଅଛନ୍, ଇମାନଙ୍କର ଲାଗି ଆମର ଚିଣ୍ଟୁ ପାର୍ଟନର ଜୋସ୍ ବଢ଼ି ଯାଇଛେ।